ହ୍ୟାଲୋ ଏଭ୍ରିୱାନ୍, ମୁଇଁ ଆଜି ଆପଣମାନଙ୍କର ଲାଗି ଗୁଟେ ବ୍ଲଗ୍ ଆନିଛେଁ। ଏଇଟା ଗୁଟେ ରେଣ୍ଡମ୍ ବ୍ଲଗ୍ ଆଏ। ଇଥି ମୁଇଁ ଆଜି ଷ୍ଟାର୍ଟ କରୁଛେଁ ମୋର୍ ୱିଣ୍ଡୋ ଗାର୍ଡେନିଂ। ହେଥିର୍ଲାଗି କେତେଟା ଗଛ୍ ଆନିଛେଁ। ଏବେ ଟାଇମ୍ ନାଇଁନ ମୋର୍ ପାଖେ, ହେଥିର୍ଲାଗି ସବୁ ଗଛ୍ର ଚେର୍ ମାନଙ୍କୁ ପାନିରେ ଭିଜେଇକିରି ରଖୁଛେଁ। ଇ ଗଛ୍ ମାନେ ତ ହେନ୍ତି ଏତେ ସୁନ୍ଦର ଲାଗୁଛେ ପାନିରେ ରଖିଛେଁ ଯେ, ଆଉ ତାକେ ମୁଇଁ ଯେତେବେଲେ ଲଗାମି ମୋର୍ ୱିଣ୍ଡୋରେ, ବହୁତ ହି ସୁନ୍ଦର ଲାଗ୍ବା। ମୁଇଁ ବହୁତ ଏକ୍ସାଇଟେଡ୍ ଅଛେଁ। Hello everyone, welcome back to my channel, Lisa Beauty Corner Sambalpur. ଆଜି ହଉଛେ ଫ୍ରାଇଡେ। ଏବେ ଟାଇମ୍ 1:30 ହେଲାନ। ମୋର୍ ରନ୍ଧାବଢ଼ା ସବୁ ସରି ସାରିଲାନ। ସ୍କୁଲ ଯାଇଥିଲି। ସ୍କୁଲ ମାନେ କାଣା କହେମି, ନିଜେ ତ ନ୍ୟୁଜ୍ ଦେଖିକି ଯେତେ ଟେନସନ୍ ହଉଛେ, ମୁଇଁ ତ ଏବେ ନ୍ୟୁଜ୍ ଦେଖବାର୍ ବି ବନ୍ଦ କରିଦେଇଛେଁ। କାଁ କରିକି ମତେ ଲାଗଲା କି ମୁଇଁ ନ୍ୟୁଜ୍ ଦେଖିକି ବେଶୀ ପ୍ୟାନିକ୍ ହଉଛେଁ। ମୋର୍ ହିସାବରେ ବେଶୀ ପ୍ୟାନିକ୍ ହେବାଟା ବି ଠିକ୍ ନାଇଁ କି ବେଶୀ କେୟାରଲେସ୍ ହେବାଟା ବି ଠିକ୍ ନାଇଁ। କାଇଁ କରିକି ଆକ୍ଚୁଆଲି କରୋନା ଯାହାର ସାଙ୍ଗେ ହଉଛେ, ଯାହାର ଫ୍ୟାମିଲିରେ ହଉଛେ, ଯାହାର ଫ୍ରେଣ୍ଡ ସର୍କଲ୍ରେ ହଉଛେ, ସେମାନେ ହିଁ ଆକ୍ଚୁଆଲି ପ୍ରୋବ୍ଲେମଟା, କରୋନାଟା କାଣା ଏ ଯେ ବୁଝି ପାରିଛନ୍। ଆମେମାନେ ତ ହଁ, ଇତାର୍ ହେଲା, ସେତାର୍ ହେଲା କହିଦେଲେ ନାଇଁ ହୁଏ। ଆଜି ସବୁନୁ ବେଶୀ ବଡ଼ ମାନେ ମତେ ସକିଂ ହେଲା, ମୁଇଁ ମୋର୍ ଫ୍ରେଣ୍ଡ ସର୍କଲ୍ର ଗୁଟେ ଫ୍ରେଣ୍ଡକେ ଯାଇଛେ, ଯେନ୍ତାକି ମତେ ବିଲକୁଲ ବି ଭଲ୍ ନାଇଁ ଲାଗଲା ଶୁନିକିରି। ତାପରେ ତ ତାକେ କରୋନା ପଜିଟିଭ୍ ବାହାରିଛେ ଶୁନଲି, ଯାହା ଲାଗଲା ଲାଗଲା। କିନ୍ତୁ ଆଉ ଗୁଟେ ଜିନିଷ୍ ବି ଶୁନଲି, ଯେନ୍ଥିର୍ ଲାଗି ମନଟା ବହୁତ ଦୁଃଖ ହେଇଗଲା। ଭଗବାନ ତାକେ ଜଲ୍ଦି ହିଁ ଠିକ୍ କରିଦଉନ୍। ତାର୍ ଅକ୍ସିଜେନ୍ର ପ୍ରୋବ୍ଲେମ୍ ଆସ୍ଲା, ମାନେ ଅକ୍ସିଜେନ୍ ପ୍ରୋବ୍ଲେମ୍ ମାନେ ବ୍ରିଦ୍ ଇନ୍ ବ୍ରିଦ୍ ଆଉଟ୍ ଠିକ୍ରେ ସେ କରି ନାଇଁ ପାରଲା, ତାକେ ଅକ୍ସିଜେନ୍ ଲଗାବାର୍ ପଡ଼ଲା ତାକେ। ତ ସେ ପରଦିନ ମେଡ଼ିକାଲରେ ଆଡ଼ମିଟ୍ ହେଇଛେ। ମୁଇଁ ବିଲକୁଲ ବି ନାଇଁ ଜାନିଥାଇ, ମତେ ଇନଫର୍ମ ହିଁ ନାଇଁ କରିଥାଇ କେହି। ଇନଫର୍ମ କେହି ନାଇଁ କରିଥାଇ, ମାନେ ଇଟା କାଣା ସେ କଥା ନାଇଁ ହେଇପାରୁଥାଇ ଆକ୍ଚୁଆଲିରେ। କାଲି ମୋର୍ ସେ ଗୁଟେ ଫ୍ରେଣ୍ଡ ତାକେ କାଇଁ ରିଜନ୍ ଲାଗି ଫୋନ୍ କରିଥିଲା, ତ ସେ ଜାନଲା ଆକ୍ଚୁଆଲି, ତାକେ କହେଲା ଏନ୍ତି ମୋର୍ କରୋନା ପଜିଟିଭ୍ ହେଇଛେ ବୋଲି। ହେଟା ଶୁନଲା ପରଠୁ ମତେ ବିଲକୁଲ ଭଲ୍ ନାଇଁ ଲାଗ୍ବାର୍, ମାନେ ବହୁତ ଅଜୀବ ଲାଗୁଛେ। ଆଉ ତାର୍ ସାଙ୍ଗେ କଥା ହେଲି, ସେ ମତେ କହେଲା ଏବେ ଟିକେ ସେ ଠିକ୍ ଅଛେ, କାଲି ଇଭିନିଂ ଟାଇମ୍କେ ତାକେ ଡିସଚାର୍ଜ କରବେ। କରୋନା ପଜିଟିଭ୍ ତାର୍ ଠିକ୍ ନାଇଁ, ଯେନ୍ ବ୍ରିଦ୍ ଇନ୍ ବ୍ରିଦ୍ ଆଉଟ୍ କରବାରଟା ତାକେ ପ୍ରୋବ୍ଲେମ୍ ହଉଥିଲା, ସେଟା ଟିକେ ଠିକ୍ ହେଲା। ଆଉ ଗୁଟେ ଜିନିଷ୍ ଜାନିକି ଗୁଟେ ରିଲିଫ୍ ଲାଗଲା କି ଟିସ୍କୋ ମେଡ଼ିକାଲରେ ମୁଇଁ ଶୁନିଥିଲି କି ମାନେ ଆଉ ବେଡ଼୍ ନାଇଁନ ଖାଲି, କେନ୍ସି ବି କରୋନା ପଜିଟିଭ୍କେ ଆଡ଼ମିଟ୍ କର ହେଇଥିଲା ହେନ୍ତା, କିନ୍ତୁ ଏବେ ଟିକେ ଖାଲି ଅଛେ। ଆଘ କାଣା କରିଥିଲେ, ମାନେ ସମସ୍ତଙ୍କୁ ଯେନ୍ମାନେ ଟିକେ ଉପର୍ ଲେଭେଲ୍ରେ ଟିସ୍କୋ ଅଣ୍ଡରରେ କାମ୍ କରୁଛନ୍, ସେମାନେ କରୋନା ହେଇଗଲା ମାନେ ନେଇକି ମେଡ଼ିକାଲରେ ରଖି ଦଉଥିଲେ। କିନ୍ତୁ ଏବେ ଟିସ୍କୋ ମେଡ଼ିକାଲ ଗୁଟେ ଭଲ୍ ଡିସିଜନ୍ ନେଲା କି ଯେନ୍ମାନେ ସିରିୟସ୍ ହେବେ ସେମାନଙ୍କୁ ନେଇକିରି ରଖାହେବା, ନାହେଲେ ବାକିମାନେ ଘରେ କ୍ୱାରେଣ୍ଟାଇନ୍ ରହେବେ। ଟେନସନ୍ ଲାଗିଗଲାନ ଆକ୍ଚୁଆଲି। କିଛି ନା ହୁଏ, ସବୁ ଭଗବାନ ଠିକ୍ କରବେ। ଭଗବାନ ଭରସାରେ ସବୁ ଛାଡ଼ିଦେବାର କଥା। ଆମକୁ ଜନମ୍ ଦେଇଛନ୍ ମାନେ ଆମର୍ ଭାଗ୍ୟରେ କାଣା ଲେଖିଛନ୍ ସେ ହିଁ ଜାନିଥିବେ। ଏଇଟା ଭାବିକିରି ମନକେ ଶାନ୍ତ କରିକି ରଖବାର୍ କଥା। ଏବେ ଲଞ୍ଚ ଟାଇମ୍। ଲଞ୍ଚରେ ମୁଇଁ ଭାତ୍, ମୁଗ୍ ଡାଲିରେ ନଡ଼ିଆ ଦେଇକି କରିଛେଁ, ରସମ୍, ତାର୍ ପରେ ବିନ୍ସ, କ୍ୟାପ୍ସିକମ୍, ପିଆଜ, ପନିରର ଭଜା, କୁକୁମ୍ବର ସାଲାଡ଼। ଇ ଡାଲିରେ ଟିକେ ଲେମ୍ବୁ ଚିପି ଦେମି, ତ ଲେମ୍ବୁ ଚିପି ଦେଲେ ଟେଷ୍ଟଟା ଦୁଇଗୁଣା ବଢ଼ିଯିବା। ଚାଲୁନ୍, ମୁଇଁ ଲଞ୍ଚ କରିଦେସିଁ ଜଲ୍ଦି ଜଲ୍ଦି। ମୁଇଁ ଏବେ ପଲେଇ ଆସ୍ଲି, ଯେନ୍ ଗଛ୍ମାନଙ୍କୁ ପାନିରେ ରଖିଥିଲି, ସେ ଗଛ୍ମାନଙ୍କୁ ଲଗାବାର୍ ଲାଗି। ଦେଖୁନ୍, ଇ ପଟ୍ ମାନେ ମୋର୍ନୁ ଆଗରୁ ଥିଲା, ପେଣ୍ଟ ହେଇଛେ। ଇ ପଟ୍ରେ ମୁଇଁ ଅଲଗା ଗଛ ଲଗେଇଥିଲି, ପଟ୍ ଚେଞ୍ଜ କରିଥିଲି ବୋଲି ଇ ପଟ୍ ମାନଙ୍କୁ ରଖିଦେଇଥିଲି। ଆଜି କାମ୍କେ ପଲେଇ ଆସ୍ଲା। ସ୍କୁଲରୁ ଆସ୍ଲା ପରେ ମାଟିକେ ଉଦା କରବାର୍ ଲାଗି ପାନି ଦେଇକି 2 ଘଣ୍ଟା ଲାଗି ଛାଡ଼ି ଦେଇଥିଲି। ମୁଇଁ ଇ ଫାର୍ଷ୍ଟ ପଟ୍ରେ ଲଗଉଛେଁ ଟେବୁଲ୍ ଗୁଲାପ୍। ଇଟା ଯେନ୍ଟା ଲଗଉଛେଁ ଏବେ ଟେବୁଲ୍ ଗୁଲାପ୍ ଆଏ, ଯେନ୍ ଛୋଟ୍ ଛୋଟ୍ ଫୁଲ୍ ହେଇଛେ, ଇଟା ଏକ୍ଜାକ୍ଟ ତାର୍ ନାଁ କାଣା ଆଏ ମୁଇଁ ନାଇଁ ଜାନି, କିନ୍ତୁ ଟେବୁଲ୍ ଗୁଲାପ୍ର ପ୍ରଜାତିର ଆଏ। ସେକେଣ୍ଡ ପଟ୍‌ରେ ମୁଇଁ ଇନ ସେବତୀ ଲଗେଇଛେଁ ଆଉ ଗୁଟେ ସଦାବାହାର ଲଗେଇଛେଁ। ସଦାବାହାରରେ କେନ୍ତା କଲର୍ ଫୁଲ୍ ଫୁଟ୍‌ବା ମତେ ଜଣା ନାଇଁନ, ଫୁଟ୍‌ଲେ ଏକା ସାଙ୍ଗେ ଦେଖମା। ଇଟା ଦେଖୁନ୍, ମୁଇଁ ଗୁଟେ ପ୍ଲାଷ୍ଟିକ୍ ମଗ୍ ଭିତରେ ଟେବୁଲ୍ ଗୁଲାପର ଯେନ୍ ପଟ୍‌ଟା ଲଗେଇଥିଲି, ସେ ପଟ୍‌ଟାକେ ପ୍ଲାଷ୍ଟିକ୍ ମଗ୍‌ରେ ଦେଇଦେଲି ଆଉ ତାକେ ହ୍ୟାଙ୍ଗ କରିଦେଇଛେଁ ମୋର୍ ୱିଣ୍ଡୋ ରଡ଼୍‌ରେ। ମୋର୍ ଇ ୱିଣ୍ଡୋ ଗାର୍ଡେନଟା କେନ୍ତା ଦେଖାଯାଉଛେ ଯେ ନିଶ୍ଚୟ ବତାବେ। ଭାବୁଛେଁ ୱିଣ୍ଡୋଟାକେ ଏନ୍ତା ସବୁ ମଗ୍‌ରେ ହ୍ୟାଙ୍ଗ କରି କରି ଗଛ୍ ମାନେ ଲଗାମି। ମୋର୍ ହିସାବେ ବହୁତ ଭଲ୍ ଲାଗ୍‌ବା। ଆପଣମାନଙ୍କୁ କେନ୍ତା ଲାଗଲେ ଯେ ନିଶ୍ଚୟ ମତେ କହେବେ। ଯଦି ମୋର୍ ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ କରିଦେବେ। ମୋର୍ ଚ୍ୟାନେଲ୍‌ରେ ଯଦି କେହି ନୂଆ ଅଛନ୍ ଯଦି, ସବସ୍କ୍ରାଇବ୍ କରିଦେବେ। ମୁଇଁ ମୋର୍ ଚ୍ୟାନେଲ୍‌ରେ ଏନ୍ତା ନୂଆ ନୂଆ ଭିଡ଼ିଓ ସବୁ ଆନୁଥିସି, ଆପଣମାନଙ୍କୁ ଦେଖବାର୍ ଲାଗି ଇଣ୍ଟରେଷ୍ଟିଂ ଲାଗ୍‌ବା। ମୁଇଁ ଦେଖାମି ହେଲେ ନେକ୍ସଟ ଭିଡ଼ିଓରେ। ଟାଟା, ବାଏ।